ନମସ୍କାର ଦର୍ଶକ ବନ୍ଧୁ, ଫେର୍ ଥରେ ମୋର ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣଙ୍କୁ ସ୍ୱାଗତ। ଆମେ ଆଜି ଆସିଛୁ ଛେରାଗଡ଼ ଶିବ ମନ୍ଦିର। ଆଉ ଆଜି ଆମର୍ ବାବୁ 6 ମାସ ପୁରଲା, ତାକେ ଆଜି ଭାତ ଖୁଆମୁ। ତ ଆମେ ଶିବ ମନ୍ଦିର, ଛେରାଗଡ଼ ଶିବ ମନ୍ଦିର ଆସିଛୁ। ଦେଖୁନ୍, ଏଠି ଛେରାଗଡ଼ ଶିବ ମନ୍ଦିର ଭିତରକେ ଟିକେ ଯିମା। ଆସନ୍, ଇଟା ସଫା କରୁଛନ୍ ଶିବ ମନ୍ଦିରକେ, ପୂଜା ପୂଜି ସରଲାନ ସବୁ। ନୂଆ କରି ବନା ହଉଛେ ମନ୍ଦିରଟା, ଏଇଟା କମ୍ପ୍ଲିଟ୍ ନାଇଁ ହେବାର୍ ତା। ଏଇନ ଅଛୁ, ଆମର୍ ବାବୁ ଶୋଇଛେ ଦେ। ନଭ୍ୟାଂଶ ହାପି। ଏଟା ମୋର୍ ଭାଇ ମନ୍ଦିରକେ ଟିକେ ସଫା କରି ଲାଗୁଛେ, ଦେଖୁଛନ୍। ଭଲ୍ ମନ୍ଦିରଟା ପୁରା ମସ୍ତ ହେଇଛେ, କମ୍ପ୍ଲିଟ୍ ନାଇଁ ହେବାର୍ ତା, ହେଥିର୍ ଲାଗି ଟିକେ ଇଏ ଅଛେ, ବଢ଼ିଆ ହେବା। ଏଟା ବାବୁ ଏ ଖେଲୁଛେ। ଏ ବାବୁ ଏଟା, ଏଟା ବାବୁର ମା ଏ। ଏଦେ ନଭ୍ୟାଂଶ ଏଟା। ନଭ୍ୟାଂଶ, ନଭ୍ୟାଂଶ। ତାର୍ ମା ତାକେ ଖେଲଉଛନ୍ ଏଟା। ପୁରା ସେ ଖାଲି ସବୁଆଡ଼େ ରଙ୍ଗସି ବୁଲମି ବୋଲି ଭାବୁଛେ। ଏଟା ମୋର୍ ଭଉଣୀ ସଫା କରୁଛେ, ଆର୍ ଦେଖୁଛନ୍ ଆପଣମାନକେ। ଏଟା ପୂଜାରୀ ନନା ଆସିଲେ, ଏଟା ବାବୁ, ମୁଇଁ ଖେଲଉଛେ ଏଟା ବାବୁକେ। ହଁ, ଏଟା ବାବୁକେ ଭାତ ଖୁଆରୁଛୁ ଏବେ। ହାଏ। ଏଟା ଭୋଗ। ଏଇ, ଏଟା ଭୋଗ। ବାବୁର ଭୋଗ, ଭାତ ଖୁଆ ହଉଛି, ତାକର ମା ଖୁଆଇ ଦଉଛନ୍। ଆରୁ ମୁଇଁ ତାପରେ ଖାଇବି, ବାବୁ ଖାଇ ସାରିଲା ପରେ। ମୋର୍ ପିଲାର ଫାଷ୍ଟ ଭାତ ଖିଆ ଏଟା। ଭୋଗ ଟିକେ ଭଗବାନଙ୍କର ମହାପ୍ରସାଦ ଖାଉଛେ ଏଇଟା। ମିଠା ଟିକେ ଖାଉଛେ ଏଇଟା। ମିଠା ଭାତ ଖାଇ ଦଉଛି ମୋ ପୁଅ। ଦେଖୁଛନ୍ ଆପଣମାନେ, ମୋର୍ ପୁଅକେ ଟିକେ ଆଶୀର୍ବାଦ କରୁନ୍ ସମସ୍ତେ। ହଁ, ନାଇଁ ବାପା, ନାଇଁ, ନାଇଁ, ନାଇଁ। ହଁ, ହଁ, ଭାତ ଖାଇଦିଅ, ଭାତ ଖାଇଦିଅ, ଭାତ ଖାଇଦିଅ। ଏ, ହଁ। ବାପା ଭାତ ଖାଇବେ, ବାପା ଭାତ ଖାଇବେ ଏଇଟା। ହଇ, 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 ହଇ। ସିନା ପୁଅ ଭାତ ଖାଇବେ, ଖ, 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 ଭାତ ଖ। ଭାତ ଖାଇଦିଅ, ହଁ, ଖାଇଦିଅ, ଖାଇଦିଅ। ଭାତ ଟିକେ ଖାଇଦିଅ, ଭାତ ଟିକେ ଖାଇଦିଅ। ହଁ, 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 ହେଇଗଲା, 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 ହେଇଗଲା। ହଁ, ହେଇଗଲା, ହେଇଗଲା, ହେଇଗଲା। ହଁ, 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 ହେଇଗଲା, ହେଇଗଲା। ଭାତ ଖାଇଲା ଯେ, ଭାତ ଖାଇଲା। ହଁ, ହଁ।